ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ଆମେ ବି ବହୁତ ଭଲରେ ଅଛୁଁ। ଆଉ ଇଟା ମୁଇଁ ସକାଲୁ ସକାଲୁ କିନି କହ ମଗା ଶାଲ୍ରେ ଥିଲି, ଆଉ ଆମର୍ ଇମାନେ କିନି କହ ବୁନବେ ଏବେ। ତ ଦେଖୁଥିଲି କହ ତ, ତାମାନେ ସୂତା ସୁତିଟା ଛିଡ଼ିଛେ ତ ଜୁଡ଼ାମୁ ବୋଲୁଥିଲେ। ତ ଆମେ ଇଟା କିନି କହ ସାଟିନ୍ ବୁନୁଛୁଁ, ଆଉ ଇଟା ଲାଙ୍ଗିନ ବୁନମୁ, ଆଉ ଇଟା ନାଇଁ ବୁନୁନୁ। ଇଦିନ ବେଶୀ ନଲି ଖଉଛେ ତ ସେଥିର୍ ଲାଗି। ତାପରେ ଡୁବି ବୁନମୁ। ଚାଲୁନ୍ ଫେର୍ ଆଜିର୍ ଭିଡିଓକେ ଷ୍ଟାର୍ଟ କର୍ମା। ଆଉ କେନ୍ତା ଦିଶୁଛେ ପାଖୁ ଦେଖେଇ ଦେଉଛେଁ। ଆଉ ଇଟା ଭୁଜାକେ ଭାଜି କରି ରଖିଦେଇଛେଁ ମୁଇଁ, ଆର୍ ବିସ୍କୁଟ୍ କରି ଚାହାରେ। ଭୁଜା ଏକା ମତେ ବହୁତ ଭଲ୍ ଲାଗ୍ସି, ତ ସେଥିର୍ ଲାଗି। ଆଉ ଇଟା ଲାଲି ଚାହା ବନେଇଛେଁ, ଗୁରସ୍ ଚାହା ତ ମୁଇଁ ପିଆନି। ତ ଚାଲୁନ୍ ଫେର୍ ଆଜିର୍ ଭିଡିଓକେ। ସକାଲୁ ମୌସମଟା ପୁରା ପାଗ୍ ଦେଇଛେ। କେତେ ସୁନ୍ଦର ଦିଶୁଛେ ଫୁଲ୍। ଠିକ୍ ତ ଯାଉଛେଁ। ସବୁ ପୁରା ଶାଗୁଆ ଶାଗୁଆ। କଲଚୁଆଁ ଆର୍ ଯାଇଥିବା। ନାଇଁ, ନାଇଁ। ଗାଁ ଯାଉଛେ ବୋଲୁଛେ। ଗାଇସଲାର ଯିମୁ ବୋଲି ବାହାରିଛୁଁ ଯେ ପାଏନ୍ ବର୍ଷୁଛେ। ବହୁତ ଜୋରରେ ବର୍ଷା ହଉଛେ। ଯେଇ ନି ହୁଏନ ମତେ। ଯାହା ଲାଗଲାନ ଯେ। ଭୁରେ ଭୁରେ ପାଏନ୍ ପକଉଛେ ଇଟା। ତ ଫ୍ରେଣ୍ଡସ୍ ମାନେ, ବର୍ଷା ତ ଛାଡ଼ିଗଲା, ତାରପରେ ଆମେ ଦୁଇ ଲୋକ ବାହାରି ପଡ଼ଲୁ ଗାଇସଲାରକେ। ଆଉ ଇନ ଆମକୁ ଆନି ଦେଇଥିଲେ ଶାଢ଼ୀର ଯେନ୍ ବାନ୍ଧ, ତାରପରେ ଅଟକିଲୁ ଆଉ କିନି କହ ବାନ୍ଧକେ ରଖଲୁ। ଘରେ ତ ଥେଇନି ଆମେ, ତ ସେଥିରେ ବାଟେ ଏକା ଫୋନ୍ କରିଦେଇଥିଲୁ ଯେ ଆମେ ଗାଇସଲାର ଯାଉଛୁଁ, ତମେ ଅଟକିଥ କହେଲୁ। ଆଉ ବାଟେ ଅଟକିଥିଲେ କହ ତ। ତ ଇନ ଏକା ଆନଲୁ ଆଉ ପଲେଇ ଆସଲୁ ଫେର୍। ଆଉ ଇଟା ଗାଇସଲାର ପାଖକେ ପହଞ୍ଚି ବି ଗଲୁନ, ଇଟା କନଗାପାଲି କହ ତ। ଆଉ କନଗାପାଲିକେ ପ୍ରାୟ ଲୋକ୍ ଗାଇସଲାର ବୋଲି ଜାନସନ୍। ମୁଇଁ ତ ହେନ୍ତା କହେସିଁ, କନଗାପାଲିକେ ଗାଇସଲାର କହେସିଁ। ତ ଆମର୍ ଭିଡିଓ ଯଦି ଭଲ୍ ଲାଗଲେ, ପ୍ଲିଜ୍ ଲାଇକ୍ କରିଦେବେ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ କମେଣ୍ଟ କରି କରି ବତାବେ ଆମର୍ ଭିଡିଓ କେନ୍ତା ଲାଗ୍ସି ଯେ। ଆଉ ଇଟା ପଲେଇ ବି ଆସିଥିଲୁ ନା, ତ ତାମାନେ କିନି କହ ଗୁଟେ ATM ନକେ ତାମାନେ ଯାଇଥିଲେ ଆଉ ମୁଇଁ ସିଆଡ଼େ ଯିମୁ କହ ତ, ମେଡିକାଲ୍ ଟିକେ ଯିମୁ, ତ ସେଥିର୍ ଲାଗି। କାହାକୁ ବି ନି କହ ସର୍ଦି ହେଇଥିଲା ଆଉ ଥଣ୍ଡା ବହୁତ ହେଇଯାଇସି, ତ ସେଥିର୍ ଲାଗି। ଏଟା ଦୁର୍ଗା ପୂଜା ଲାଗି ଆଉ ସବୁ ଆଡ଼େ ପୁରା କେତେ ସୁନ୍ଦର ଭାବେ ସଜଉଛନ୍ କହ ତ। ଏଥର ବେଶୀ ସଜଉଛନ୍। ସେ ମଣ୍ଡପ ଆଡ଼େ ବି ଯାଇଥିଲୁ ଯେ ଭଲ୍ ଭାବେ ସଜେଇ ଦେଇଛନ୍ କହ ତ। ଆଉ ଏସରୁ ମୁଇଁ ତ ଦେଖି ଯାଇ ନା ପାରେ ଦୁର୍ଗା ପୂଜା। ତ ସେଥିର୍ଲାଗି ଗଲା ବର୍ଷ ଦେଖି ଯାଇଥିଲି, ଏଥର ନାଇଁ ହୁଏନ, ତାର୍ ଆଏବାର୍ ବର୍ଷ ଏକା ଦେଖି ଯିମୁ। ଆଉ ଏଇଟା ମୋର୍ ମୁହଁର୍ ଲାଗି ଦେଖେଇ ହେଇଯାଇଥିଲି ମୁଇଁ କହ ତ, ଧଲା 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 ଟାଇପ୍ର ଦିଶଛି ମୁହଁ, ତ ସେଥିର୍ ଲାଗି ଟିକେ ଭଲ୍ ନାଇଁ ଲାଗେ ନାଇଁ, ମୁହେଁ କାଣା ଗୁଟେ ବାହାରିଲେ, ତ ସେଥିର୍ ଲାଗି ପୁରା ଭିନ୍ ଭିନ୍ ନା ଦିଶଛେ ମୁହଁ। ପାଉଡର୍ ଟିକା ମାଖବାର୍ ଲାଗି ବି ଭଲ୍ ନାଇଁ ଲାଗବାର୍, ମୁହଁ ହେନ୍ତା ଦିଶଛେ ଯେ। ତାର୍ ପରେ ଆମର୍ ଇମାନେ ପେଟ୍ରୋଲ୍ ଭରି ଗଲେ ଗାଡ଼ିକେ। ତ କିଛି ନାଇଁ ପିଆଲେ ନାଇଁ ହୁଏ, ତ ସେଥିର୍ ଲାଗି ପହେଲା ଗାଡ଼ିର ଚିନ୍ତା, ତାପରେ ଆମର୍ ମନକର୍ ଚିନ୍ତା, ଯେନ୍କି ଗୁଟେ ବି ଗଲେ। ଆଉ ମତେ ଯେନ୍ ବତରେ ଝୁମରାଟେ ଲାଗି ପକଉଥିଲା ଯେ ଆର୍ କାଣା କହେମି। ବାହାରକେ ଆସ୍ଲେ ଏନ୍ତା ହେସି, ଗାଡ଼ିରେ ଆଇଲେ ମତେ କିନି କହ ଅଲାଜିଆଁ ଲାଗିଯାଏସି, ଭଲ୍ ନାଇଁ ଲାଗେ, କେନ୍ତା ଗୁଟେ ଲାଗ୍ସି। ଆଉ ଫେର୍ ତାମେ ପେଟ୍ରୋଲ୍ ଭରଲେ ଆଉ କିନି କହ ପଲେଇ ଆସ୍ଲେ। ସିଙ୍ଗଡ଼ା ଆନଲି। ସିଙ୍ଗଡ଼ା ଆନଲେ। ଘରକେ ପ୍ୟାକ୍ ହେଇଛେ। ସିଙ୍ଗିଡ଼ା।